ଆଜି ମୁଇଁ ନେଇକରି ଆସିଛେଁ ଚିକେନ୍ କଷାର ରେସିପି। ଆପଣ ଯଦି ସବୁବେଲେ ଗୋଟେ ପ୍ରକାର ଚିକେନ୍ ତରକାରୀ ବା ଚିକେନ୍ କଷା ବନେଇ ବନେଇ ବୋର୍ ହେଇଗଲେନ, ତ ଇ ଭିଡିଓକେ ଜରୁର ଆପଣ ଦେଖବେ, ବହୁତ ଟେଷ୍ଟି ଲାଗ୍ସି। ଆଉ ଭିଡିଓକେ ଫୁଲ୍ ୱାଚ୍ କରବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ତ ଇନେ ମୁଇଁ 1 କେଜି ଚିକେନ୍ ନେଇଛେଁ, ତାକେ ଭଲ୍ ଭାବେ ସଫା କରିଦେଇଛେଁ। ଆଉ ସେଥିରେ ଆମେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା, ହଲ୍ଦି 1 ଚାମଚ ଦେଇଦେମା, କାଶ୍ମୀରୀ ରେଡ୍ ଚିଲି ପାଉଡର 1 ଚାମଚ ଦେଇକରି ଭଲ୍ ଭାବେ ମିଶେଇଦେମା। ଆଉ ଆପଣ ଇନେ ଦେଖିପାରୁଥିବେ, ଲେଗ୍ ପିସ୍‌ରେ କଟ୍ ଲଗା ହେଇଛେ, କାଁଜେ କି ଯେନ୍ ଆମେ ମସଲାଟା ଦେମା, ସେ ମସଲାଟା ଚିକେନ୍‌ର ଭିତର ଯାଇଯିବା। ତ ଆମର ଯେନ୍ ଚିକେନ୍ ବନାମା କଷାଟା, ସେଟା ବହୁତ ଟେଷ୍ଟି ବନବା। ତ ଇନେ ମୁଇଁ ଭଲ୍ ଭାବେ ମିଶେଇ ଦେଇଛେଁ। ଆପଣ ଦେଖିପାରୁଥିବେ, ମୁଇଁ ଚିକେନ୍‌ର ଯେନ୍ ଲେଗ୍ ପିସ୍ ଅଛେ, ସେ ତାର୍ ଭିତର ଯାଏ ମୁଇଁ ମସଲାଟାକେ ଭେଦଉଛେଁ। ତ ଇନେ ଦେଖିପାରୁଥିବେ, ପୁରା ରେଡି କରିଦେଇଛେଁ। ଏବେ ଆମେ କଭର କରିଦେମା ଆଉ ତାକେ ଅଧା ଘଣ୍ଟା ଲାଗି ରେଷ୍ଟରେ ରଖିଦେମା। ଏବେ ସାଇଡ୍ ଆଡ଼େ ତାର୍ ମସଲା ତିଆରି କର୍ମା। ତ ଇନେ ମୁଇଁ ଗ୍ୟାସରେ ଚଢ଼େଇ ଦେଇଛେଁ ଗୋଟେ ପ୍ୟାନ୍। ପ୍ୟାନ୍‌ରେ ଆଡ୍ କରବି ମୁଇଁ 1 ବଡ଼ ଚାମଚ ଜିରା ଆଉ 1 ବଡ଼ ଚାମଚ ମୁଇଁ ଧନିଆ ଆଡ୍ କରବି। ଆଉ ଇନେ ଦାଲଚିନି ଆଡ୍ କରବି ଦୁଇ ଖଣ୍ଡ, ଗୋଟେ ବଡ଼ ଇଲାଚି ଦେବି, ତିନିଟା ଛୋଟ ଇଲାଚି ଦେବି, ଆଉ ଜାବିତ୍ରୀ ଦେବି ଦୁଇ ଖଣ୍ଡ। ଇନେ ଗୋଲମରିଚ ନେଇଛେଁ 15ରୁ 20ଟା, ଲବଙ୍ଗ ନେଇଛେଁ ଛଅରୁ ସାତଟା, ତେଜପତର ଦୁଇଟା ନେଇଛେଁ, ଆଉ ତାକେ ଭଲ୍ ଭାବେ ଆମେ କିଛି ମିନିଟ୍ ଲାଗି ଆମେ ଭାଜିଦେମା, ବେଶୀ ଆପଣ ନି ଭାଜବେ। ଆଉ ଇନେ ମୁଇଁ ଭଲ୍ ଭାବେ ଭାଜି ଦଉଛେଁ, ଆପଣ ଦେଖିପାରୁଥିବେ। ଭାଜି କରି ଯଦି ଆପଣ ମସଲା ବନାବେ, ସେଟା ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଆଉ ଇନେ ଆମର ସବୁ ମସଲା ଭାଜି କରି ରେଡି ହେଇଯାଇଛେ। ଏବେ ମୁଇଁ ଗ୍ୟାସ୍‌କେ ବନ୍ଦ କରିଦେବି ଆଉ ତାକେ ଗୋଟେ ପ୍ଲେଟ୍‌ରେ ବାହାର କରିଦେବି। ତ ଇଟା ମୁଇଁ ଗୋଟେ ପ୍ଲେଟ୍‌ରେ ବାହାର କରିଦଉଛେଁ ଆଉ ତାକେ ଭଲ୍ ଭାବେ ଥଣ୍ଡା ହେବାର୍ ଲାଗି ଦେବି। ମସଲାକେ ଇନେ ସାଇଡ୍‌ରେ ରଖିକରି ଗୋଟେ ଜାର୍‌ଟେ ନେଇଛେଁ, ସେଥିରେ 15ରୁ 20ଟା କଲି ମୁଇଁ ଲେସୁନ୍ ଦେବି, ଗୋଟେ ପିଆଜକେ ଛୋଟ ଛୋଟ କାଟିକରି ନେବି। ଆଉ ଇନେ ମୁଇଁ ଅଦା ନି ନେବାର୍, ଶୁଣ୍ଠି ନଉଛେଁ। ତ ଏଇଟା 1 ଇଞ୍ଚ ମୁଇଁ ଦେଇଦେବି। ତ ମଝିରୁ ଫାଲ୍ କରିଦଉଛେଁ, ତାକି ଆମର ଭଲ୍ ଭାବେ ପିସି ହେବା। ଆଉ ଇନେ ମୁଇଁ ମସଲାକେ ଭଲ୍ ଭାବେ ପିସି କରି ଆନି ଆଇଛେଁ ଆଉ ସାଇଡ୍‌ରେ ତେଲ୍ ଗରମ ହେବାର୍ ଲାଗି ରଖିଦେଇଥିଲି। ସେଥିରେ ମସଲାଟାକେ ଆମେ ଦେଇଦେମା ଆଉ ଗ୍ୟାସ୍‌ର ଆଞ୍ଚଟାକେ ମିଡିୟମ୍ କରିଦେମା ଆଉ ମସଲାକେ ଆମେ ଭଲ୍ ଭାବେ କଷିଦେମା। ମୁଇଁ ତେଲ୍‌କେ 1 କପ୍ ଦେଇଛେଁ, କାଁଜେ କି ଆମର୍ ଚିକେନ୍ ଯେତେବେଲେ ଆମେ କଷୁଁ, ଟିକେ ତେଲ୍ ଟିକେ ଅଧିକା ଲାଗ୍ସି, ତ 1 କପ୍ ମୁଇଁ ଇନେ ତେଲ୍ ଦେଇଛେଁ। ଆଉ ସୋରଷୋ ତେଲ୍ ଦେଇଛେଁ। ସୋରଷୋ ତେଲ୍‌ରେ ଆପଣ ଚିକେନ୍ ବନାବେ, ବହୁତ ବଢ଼ିଆ ଲାଗ୍ବା। ଆଉ ଇନେ ମୁଇଁ କଭର କରିଦେବି। ଆଉ ମସଲା କଷଲା ବେଲେ ଆପଣ ଧ୍ୟାନ ରଖିଥିବେ, ମଝି ମଝିରେ ଆପଣ ଟିକେ ମିକ୍ସ କରୁଥିବେ, ତାକି ତଲେ ନି ଲାଗ୍ବା। ଆଉ ଏବେ ଆମେ କାଣା କର୍ମା, ହଲ୍ଦି ଆଉ କଲର୍ ମର୍ଚିକେ ଏବେ ଦେଇଦେମା, ତାକି ଆମର୍ ଚିକେନ୍‌ରେ ବହୁତ ବଢ଼ିଆ ଗୋଟେ କଲର୍‌ଟେ ଆସ୍ବା। ତ ହଲ୍ଦି ପାଉଡର ଅଧା ଚାମଚ ଆଉ କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ ମୁଇଁ ଇନେ ଦେଇକରି ଭଲ୍ ଭାବେ ଆମେ କଷିଦେମା। ଆଉ ଦେଖିପାରୁଥିବେ, ହଲ୍ଦି ଆଉ କଲର୍ ମର୍ଚି ଦେଲା ବାଦ୍ କେତେ ସୁନ୍ଦର କଲର୍ ଆସ୍ଲାନ। ଏବେ ମୁଇଁ କଭର କରି କରି ଫିର୍ ଆଉ 2 ମିନିଟ୍ ପକାବି। ଆଉ ଇନେ 2 ମିନିଟ୍ ବାଦ୍ ମୁଇଁ ଆପଣକେ ଦେଖଉଛେଁ, ଦେଖିପାରୁଥିବେ କଷି ହେଲାନ। ଏବେ ଆମେ କାଣା କର୍ମା, ଗୋଟେ ଟମାଟରକେ ପିସି କରି ଇନେ ଆଡ୍ କରିଦେମା। ଆପଣ ଯଦି ଚାହିଁବେ ବେଲେ ଗୋଟେ ଟମାଟରକେ ଆପଣ ଲମ୍ବା ସାଇଜରେ କାଟି କରି ବି ଇନେ ଆଡ୍ କରିପାରବେ। ଏବେ ଟମାଟରକେ ମୁଇଁ ଦେଇକରି ଭଲ୍ ଭାବେ କଷିଦେବି ଆଉ ତାକେ କଭର କରିଦେବି ଏବେ। ଆଉ 2 ମିନିଟ୍ ତାକେ ଆମେ ପକାମା। ତ ଇନେ 2 ମିନିଟ୍ ହେଇଯାଇଛେ, ଆପଣ ଦେଖିପାରୁଥିବେ ଟମାଟରର କଲର୍ କେତେ ସୁନ୍ଦର ଆସିଛେ ଆମର ମସଲାରେ। ତ ଇନେ ମୁଇଁ ଭଲ୍ ଭାବେ ଟିକେ କଷି ଦଉଛେ। ଇନେ ଭଲ୍ ଭାବେ କଷଲା ବାଦ୍ ମୁଇଁ ଚିକେନଟାକେ ଆଡ୍ କରିଦେବି ଆଉ ଅଧା ଘଣ୍ଟା ବାଦ୍ ହିଁ ଚିକେନଟାକେ ମୁଇଁ ଆଡ୍ କରିଛେ। ଆଉ ଇନେ ମୁଇଁ ଭଲ୍ ଭାବେ କଷିଦେବି ଚିକେନ ସାଙ୍ଗେ। ଆଉ ଧ୍ୟାନ ରଖବେ, ଗ୍ୟାସର ଆଞ୍ଚଟାକେ ଆପଣ ହାଇ ରଖିଦେବେ। ଯେତେବେଲେ ବି ଆପଣ ଚିକେନଟାକେ ଆଡ୍ କରବେ, ତ ଗ୍ୟାସର ଫ୍ଲେମଟାକେ ଆପଣ ହାଇ କରବେ ଆଉ ହାଇ ଫ୍ଲେମରେ 1 ମିନିଟ୍ ଆପଣ ତାକେ ପକାବେ। ଚିକେନ ଯେତେବେଲେ ଗରମ ହେଇଯିବା, ତାର ବାଦ ଆପଣ ଗ୍ୟାସର ଆଞ୍ଚଟାକେ ଆପଣ ମିଡିୟମ କରିଦେବେ। ମିଡିୟମ ଆଞ୍ଚରେ ହିଁ ଆପଣ 10ରୁ 15 ମିନିଟ୍ ଚିକେନକେ କଷବେ ମସଲା ସାଙ୍ଗେ। ଆଉ ଇନେ ମୁଇଁ ଆପଣକେ ଦେଖଉଛେଁ 10 ମିନିଟ୍ ବାଦ, ଆଉ ଦେଖିପାରୁଥିବେ ତେଲ୍ ଆମର ଛାଡ଼ିଦେଲାନ ଚିକେନରୁ। ଆଉ ବହୁତ ବଢ଼ିଆ ଭାବେ ଚିକେନ ଆମର କଷି ହଉଛେ। ଏବେ ଆମେ କାଣା କର୍ମା, ଯେନ୍ ମସଲା ଆମେ ବନେଇଥିଲା ସେଟାକେ ମୁଇଁ ପିସି ଦେଇଛେଁ। ଆଉ ପିସି କରି ମୁଇଁ ସବୁ ମସଲାଟାକେ ଇନେ ଆଡ୍ କରିଦଉଛେଁ। ଆଉ ନୁନ୍ ଦେବି ସ୍ୱାଦ ଅନୁସାରେ। ଆଉ ଇନେ ଗରମ ମସଲା ପାଉଡର ଦେବି 1 ଚାମଚ। ଆଉ ଟିକେ ରାଗ ଲାଗି ମୁଇଁ ମର୍ଚି ପାଉଡର ଦଉଛେଁ ହାଫ୍ ଚାମଚ। ଆଉ ତାକେ ଭଲ୍ ଭାବେ କଷିଦେବି। ଆଉ ଇନେ ନୁନ୍ ଦେଲା ବେଲେ ଆପଣ ଧ୍ୟାନ ରଖିଥିବେ କି ଆମେ ମ୍ୟାରିନେଟ୍ କଲା ବେଲେ ଆମେ ଚିକେନରେ ଆମେ ନୁନ୍ ଦେଇଥିଲା, ତ ଇନେ ଆପଣ କମ୍ ହିଁ ଦେବେ। ଆଉ ଇନେ ଭଲ୍ ଭାବେ ମୁଇଁ କଷିଦେବି ଚିକେନକେ ମସଲା ସାଙ୍ଗେ। ଇନେ 2ରୁ 3 ଚାମଚ ମୁଇଁ ପାନି ଆଡ୍ କରିଦେବି, ତାକି ଆମର ଯେନ୍ ମସଲା ଅଛି ସେଟା ତଲେ ନି ଲାଗବା ଆଉ ଚିକେନ ଆମର ଭଲ୍ ଭାବେ କଷି ହେବା। ତ ଇନେ ମୁଇଁ ପାନି ଦେଇକରି ମୁଇଁ ଭଲ୍ ଭାବେ କଷି ଦଉଛେଁ। ଆଉ ଗରମ ପାନି ହିଁ ନେବେ, ଥଣ୍ଡା ପାନି ନି ନେବେ। ଏବେ ମୁଇଁ ଚିକେନକେ ଆଉ 5 ମିନିଟ୍ ଭଲ୍ ଭାବେ ପକାବି। ଆଉ ଇନେ 5 ମିନିଟ୍ ହେଇଯାଇଛେ, ଆପଣ ଦେଖିପାରୁଥିବେ ଆମର ଚିକେନ ପୁରା ଭଲ୍ ଭାବେ କଷି ହେଇଯାଇଛେ। ଏବେ ମୁଇଁ ଗ୍ୟାସକେ ବନ୍ଦ କରିଦେବି ଆଉ ପ୍ଲେଟରେ ସର୍ଭ କରିଦେବି। ଆଉ ଇନେ ଦେଖିପାରିଲେ ତ ଆମର ଚିକେନ କଷା କେତେ ଜଲ୍ଦି ଆମର ରେଡି ହେଇଗଲା। ଆଉ ବହୁତ ଟେଷ୍ଟି ବନସି। ଆପଣ ଯଦି ଇ ପ୍ରକାର ବନାବେ ହେଲେ ସବୁ ପ୍ରକାର ଆପଣ ବନେଇକରି ଖାଇଦେବେ। ଥରେ ଇ ପ୍ରକାର ଆପଣ ବନେଇକରି ଦେଖବେ, ବହୁତ ଟେଷ୍ଟି ଲାଗ୍ସି। ତ ଆଜିର ଭିଡିଓ ସରିଯାଇଛେ। ଆଶା କରୁଛେଁ ଆଜିର ଚିକେନ କଷା ଆପଣକେ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ ଆର୍ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। ତ ଆଜି ରହିଲି, ଫିର୍ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.